ହ୍ୟାଲୋ ସାଙ୍ଗମାନେ, ନମସ୍କାର, ଗୁଡ୍ ମର୍ଣ୍ଣିଂ ଆଣ୍ଡ ଆଡଭାନ୍ସ ଦିନେକର ଆଗର ହାପି ନ୍ୟୁ ଇୟର। ତ ଆଜି ରବିବାର, ରବିବାର ଦିନ ଆଜି ହେଇଥିଲେ ନୂଆ ବର୍ଷ ନାଇଁ ହେଇଥିତା, ସୋମବାର ଏଇଥର ପଡୁଛେ ନୂଆ ବର୍ଷଟା। ତ ଦେଖୁନ୍ କେତେ କୁହୁଡ଼ି ପୁରା ଢାପିଛେ ଯେ। 7 ବାଜିଗଲାନ, ମୁଇଁ ଏଛେନ୍ ଉଠିଛେଁ ଏଇଟା। ଉଠିକିରି ମୁଇଁ ଏଇଟା ୱାସିଂ ମେସିନ୍ କପଡ଼ା ଲତା ଯାକ ପକେଇ ଦେଇଛେଁ। ଆଉ ବନ୍ଧା ବନ୍ଧି ଯାକ କରିବି, ଶୁଇଛନ୍ ତାଲି ନୁହେଁ ଉଠନ୍ ତାଲି କିରି। ତ ମୁଇଁ ଯାଉଛେଁ ବନ୍ଧା ବନ୍ଧି ଟିକେ କରିଦେବି। ଯେନ୍ ଶୀତ କରଛେ, ବାକି ପାନି ପୁନା ହେଲେ ଆର୍ ଶୀତ ନାଇଁ କରବା। ଉଠବ କିନି ଫାଷ୍ଟ କିନି ଯଦି ପାନି କ ଡରଲେ ଡରାଉଛେ। ଆର୍ ମୁହଁ ମୁହାଁ ଧୋଇ ଧୁଆ ଦେଲେ କିନି ଆର୍ ଆମ ଟାଙ୍କି ପାନି କିନି ପୁରା ଜାଡ଼ି ଯାଉଛେ, ପୁରା କେତନି କେତେ ଦିନ ରଗଡ଼େ ଜାଡ଼ି ଯାଉଛେ। ଭୋଜି ମାନେ ଆଜି କେତନି କେତେ ପୁରା ଇନେ କରି ଯାଉଛନ୍, ପୁରା କେତନି କେତେ ଭୋଜି ମାନେ କରି ଯାଉଛନ୍। ତ ଆମେ ବି ଯିମୁ। ତ ଯାଇଛେ ବନ୍ଧା ବୁନ୍ଧା ଦେବି ଯାଉଛେ। ଆର୍ ମୁଣ୍ଡରେ ତେଲ ଟିକେ ଲଗାବି ଯାଉଛେଁ। ତେଲ ଟିକେ ନାଇଁ ମାଖବା ଯେ ପୁରା ମୋର୍ ମୁଣ୍ଡ ଜଟ ହେଇଯାଉଛେ। ଯାଉଛେ ମୁଣ୍ଡରେ ଆଗ ତେଲ ଟିକେ ଲଗାବି, ତାପରେ ଏନ୍ତା କାଣା ଏକା ବନ୍ଧା ହେନ୍ତା କରବି। ଦେଖୁନ୍, ସବୁ କାମ ମାନ ସାରିକିରି, ବାବୁ ଶୋଇଛେ ତାଲି ଆଜି ନୁହେଁ ଉଠେ, ମୁଇଁ ଏଇଟା ସେମିଆ ଉପମା ବନାବି ଯେ କାଟି ଦେଇଛେଁ ପନିପରିବା, କରେଇ ଦେଲିନ ବସେଇ, ଜଲ୍ଦିରେ କରୁଛେଁ ଟିକେ ଫଟାଫଟ ଫଟାଫଟ। ସେମିଆ ଉପମା କରବି ବୋଲୁଥିଲି, ସେମିଆ ଡବାଟା ସାଇଡ୍ କରିଦେଲେ। ତାର୍ ବାପା ଆସିକିରି ବୋଇଲେ କି ସେମିଆ ନାଇଁ କର, ସୁଜି ଉପମା ବୋଇଲେ, ତ ଏଇଟା ଡିସିଜନଟା ଚେଞ୍ଜ ହେଇଗଲା। ତ ଏଇଟା ସୁଜିକୁ ଭାଜି ଦଉଛୁ ଆମେ ଏଇଛେନକା। ସେମିଆ ନାଇଁ କର ବୋଇଲେ, ସୁଜିଟା ବେଶୀ ଭଲ୍ ଲାଗୁଛେ ବୋଇଲେ। ମତେ ତ ସେମିଆ ଭଲ୍ ଲାଗୁଛି। ହେଁ? ତେଲ ତେଲ ଖାଲି। ଇଟାର ଉପରେ ଇଟା, ହେଟାର ଉପରେ ଇଟା। କେବେ କରିଥିଲ ମା? ହେଟା ଭଜା ହେଇ ସାରିଲେ ଇଟା ତାପରେ ଭଜା ହବା, ତାପରେ ଯାଇକି ଦେବା। ପଡ଼ିଗଲାନ ଆମର ଲଙ୍କା, ଭେସୁଙ୍ଗା ପତ୍ର, ଫୁଟଣ, ଆଉ ପକେଇଦେବେ ଧରାଇ ଏଇଟା। ଆଗ ପିଆଜ ପକେଇଦିଅ, ପିଆଜ ଟିକେ ଭାଜ, ତାପରେ ଯାଇକି ପନିପରିବା। ଭାଜି ସାର ଟିକେ ଆଉ ୟାକୁ ଦେବ ସବୁ। ରେଡି ହେଇଗଲାନ ଏଇଟା ଆମର ଉପମା, ଯାଉଛୁ ଖାଇମୁ ସେବେ। ଆଉ ଚାହା ବି ଉତରେଇ ଦେଲ କାଙ୍ଗା? ଆଜି ଗୁରସ୍ ଚାହା କରାହେଇଥିଲେ, ଉତରେଇ ଦେଲେ କାଇଁ ସେ। କାଁ ଖାଉଛ? ହେନ୍ତା କାଇଁ ଭିଡ଼ିଓ ବନାଉଛ? ସାରେ ଭିତରେ ବନାଉଛ। ତାର ଫୋନ୍ ବାଜୁଛେ। ପାଟି କଲେ ଭୁଲି ଯିବ। ଏକ ତାରିଖ କାହିଁ ସୋମବାର ଦିନ ଭୁଲିବ? ଆଗେ ସବୁବେଳେ ଭୁଲି ଯିବ। ଆଜି ସବୁ ଦିନ, ଆଜି ରବିବାର ଭୁଲି କରିବ। ନ୍ୟୁ ଇୟର ଦିନ ଭୁଜି ନା କରବ, କେବେ କରବ? ଆଜି ସଣ୍ଡେ ପଡୁଛି ନା, ଆଜି ସଭେ କରିଦଉଛନ୍ତି ଆଗରୁ। କାଲି ଖାଲି ସେଲିବ୍ରେସନ କରିବେ। ସୋମବାର ସବେ ଆଇଁଷ ଖାଉଛନ୍ ଭାଇ। ସୋମବାର ଦିନ ବି କରବେ ଗୋ। ଖାଇବେ। ଆଇଁଷ ବି ଖାଇବା ନା। ଦେଖ, ଖାଇବେ ତ, ଆମେ ଖାଇବୁ ବା। ଆଜି ବି ଖାଇବୁ, କାଲି। କାଲକେ ବି ଖାଇବୁ। ଆରେ ଲାଷ୍ଟ ଖାଇବୁ, କାଲି ପହିଲା। ପଲାଉଛନ୍ ଆଜି। ବଡ଼ଟା ଯାଇଥିଲା କାଲି, ସାନଟାକୁ ଏଇଟା ନେଇ ଯାଇଥିଲା ଯେ କାଲି ଯାଇଥିତେ ଯେ କାଲି ସନ୍ଧ୍ୟା ହେଇଗଲା ବେଲେ ରହିଗଲେ। ସକାଲୁ ପଲାଉଛନ୍, ଗଲେ ଭୁଜି କରି ଯିବେ ବି। ହେ ଦେ, ହେ ଦେ, ଦିଶଲା। ତତେ ନାଇଁ ଦିଶୁଥିଲା। ମାମୁଁ ରେ। ବାଏ ବାଏ କରିଦେ, ବାଏ ବାଏ କରିଦେ। ମାମୁଁ ରେ, ବଲ ତ। ବାଏ ବାଏ କର, ବାଏ ବାଏ କର ରେ, ବାଏ ବାଏ କର। ବୋଲେ ଏବେ କେନ୍ତି ଧରବେ ଯେ? କ୍ୟାମେରା ବି ନି ଆସବାର୍। ସେ ଆଜ୍ ପୁରା ସାନ୍ଟା ଲୁଗାପଟା ତ ତାର ଜାଗା ନାଇଁ ହୁଏନ ଗାଡ଼ିରେ କାଇଁ ସେ। ମାମୁଁ ପଲାଲେ କେନା ଦେଖୁ। ମାମୁଁ ପଲାଲେ, ଖାଉ। ମାମୁଁ ଘରେ ପଲାଲେ ରେ ବେଟା। ଏ ଛିଡ଼ି ଯିବା ଦେଖବୁ ତୋର ଲୁଗାପଟା। ତାର ଚପଲ ବେଗେ, ତାର ଲୁଗାପଟା ଦୁଇ ବେଗ୍। ଏଟା ଛିଡ଼ି ଯିବା ବୋଇଲେ ସାର୍ଟିଫିକେଟ୍ କେନେ? ଏ ରେ ତ ହେତେ ତ ସାର୍ଟିଫିକେଟ୍ ଧରଛୁ, ଛିଡ଼ି ଗଲା ବୋଇଲେ ଗଲା, ସରିଗଲା କଥା। ଏ କର, ତ ସାର୍ଟିଫିକେଟ୍ ହେଥିରେ ଭର୍ତ୍ତିଛୁ, ହେଥିରେ ତ ସାର୍ଟିଫିକେଟ୍ ଭର୍ତ୍ତିଛୁ, ଛିଡ଼ି ଗଲା ବୋଇଲେ ଗଲା। ହେ, ଇଏରେ ନି ଭର୍ତ୍ତି କାଁ ହେ, ଏଥିରେ ସେ ଯେନ୍ତା କରି ଇଟା ଅଛେ ନା। ଏ ଡେକିରେ, ଏ କର। ହେ ଡେକିରେ ହେ ଚପଲ ଭର୍ତ୍ତିବୁ କାଁ ଦେଇଦେବି। ହେ ଡିକିରେ ହେ ଚପଲ ଭର୍ତ୍ତିବୁ କାଁ ଫିକିଦେବି। ଡିକିରେ ସାର୍ଟିଫିକେଟ୍ ଫାର୍ଟିଫିକେଟ୍ କାଁ ରଖୁ, ପଡ଼ିଗଲେ ବେଗ୍ ଗଲା। ଏ ଦେଇ ତ, ହେ ସାର୍ଟିଫିକେଟ୍ ନହେଲେ ଡେକିରେ ଭର୍ତ୍ତି ଦେ। ଛିଡ଼ି ଗଲା ବୋଇଲେ କେନ ତ ସାର୍ଟିଫିକେଟ୍ ଗଲା। ବେଗ୍ ମାନେ ବରଂ ସବୁ। ହଁ ତ, ହେ ବେଗ୍ ମାନେ ପଛେ ଉଲେଇ ଦେଇଥିତୁ, ହେଟା ତ ସାର୍ଟିଫିକେଟ୍ ଅଛେ ବୋ। ତ ଲୁଗାପଟା ପଡ଼ିଥିଲେ ପଡ଼ିଥିତା ପଛେ। ଟାଟା। ପଲେଇ ଗଲେ। ଫାଇନାଲି ସାଙ୍ଗମାନେ, ବାଜିଗଲାନ 11:30ଟା। ଆମର୍ ଭାଇମାନେ ତ ପଲାଲେନ ହେଟା। ଆଉ ଆଜି ତ ମୁଇଁ ଘରେ ଏକଲା, ତାର୍ ବାପା ବି ଡ୍ୟୁଟି ପଲାଲେନ ବୋଇଲେ କାଁ ହେଲେ କି ନା ଏକଲା ତ ଅଛେଁ ବୋଲିକିରି ସୁସ୍ତା ରାନ୍ଧବି ବୋଇଲେ ନାଇଁ ରାନ୍ଧୁଥିଲି। ଆଜି ନୁହେଁ ବି ଗାଧା, ଆଜି କୁହୁଡ଼ି ବେଶୀ ଧରିଛେ କି ନି ବୋଇଲେ ବାବୁ, ମୁଇଁ ଇଛେଙ୍କା ଯଦି ଗାଧି ଯିବି ବୋଇଲେ କେହି ନାଇନ ଧରବାର୍ ଲାଗି ବାବୁକେ, ବୋଇଲେ ମୋର୍ ପଛେ ପଛେ ଯିବା, ଅଲରେଡ଼ି ସେ ବି ଉଦା ହେବା। ତ ମୁଇଁ ଭାବଲି କି ରାନ୍ଧି ବାଢ଼ି ସାରବି, ସୁସ୍ତା ମା ପୁଅ ଆଜି ଗାଧମୁ ବୋଇଲେ ନୁହେଁ ଗାଧା ତାଲି। ତ ଏଇଟା ଆଘ 11:30 ହେଲା ଯେନ୍ତା ଏଇଟା ମୁଇଁ କିଚେନ୍‌କେ ଆସ୍ଲି, ଏଇଟା ରନ୍ଧା ବଢ଼ା କରିଦଉଛେ। ଆର୍ ଇଟା କାଲି ଯେନ୍ ଶନିବାର ବଜାର ବଇସି ନାଇଁ କାଁ, ଯାଇଥିଲୁଁ ବଜାର ବଇଲେ ହେଟା କୁବି ଶାଗ ଆନିଥିଲି। ତ ଏଇଟା କୁବି ଶାଗରେ ପକାବାର୍ ଲାଗି ହେଟା ବାଟି ଦେଇଛେଁ, ଯେନ୍ ଆମର ବାଦାମ, ବେସାର ଯୁଡ଼େ, ଜିରା ଯୁଡ଼େ ଆଉ ଲଙ୍କା ଲେସୁନ କରି ହେଟା ବାଟିଛେଁ। ହେଟା ପକାଲେ କିନି ବଢ଼ିଆ ଲାଗ୍ସି। ଆଉ ମୁଇଁ ଏଥିରେ କିନି କୋବି ବି ପକାବି, ଫୁଲକୋବି। ଫୁଲକୋବି ବେଶୀ ନାଇଁ ପକାଁ, ଏନ୍ତି ସରସରା କିନି, ଏନ୍ତି ପିସେ ଚାରି ପାଞ୍ଚ ଏନ୍ତି ପକାବି ଯେ କିନି, ଫୁଲକୋବି ପକାଲେ ଟେଷ୍ଟଟା ଭଲ୍ ଲାଗ୍ସି। ତଥାପି ବି ଜହ ଶାଗ ପୁରା ହେଇଯିବା। ମୁଇଁ ତ ଏକଲା ଆଜି ଖାଇବି, ଯାହା ଖାଇବି ଖାଇବି, ଯାହା ବଲବା ରଖିଦେଇଥିବି, ରାତି ଖାଇଦେମୁ, ଆର୍ କେନ୍ତା କରବ। ତ ଏକଲା ଥିଲେ କିନି ରାନ୍ଧବାର୍ ଲାଗି ହିଁ ଭଲ୍ ନାଇଁ ଲାଗ୍ସି, ଗୁଟେ ଦୁଇଟା ହେଲେ ବି କାଫି ହେଇଯାଏସି। ତ ଇଟା ଦେଖ, ମୁଇଁ ଟମାଟର୍ ଦେଇଦେଲିନ, ତାପରେ ସେ ଫୁଲକୋବିକେ ପକେଇଦେବି। ଫୁଲକୋବି ଦେଲେ ଭଲ୍ ଲାଗ୍ସି, ଆର୍ ନାହେଲେ ତ ନାଇଁ ପକନ୍ ବି, ହେନ୍ତି ବି ରାନ୍ଧସନ୍ ଯେ ମୁଇଁ ପକେଇଦେସି, କାଏଁ ଲାଗି ଭଲ୍ ଲାଗ୍ସି ବୋଲି, ନାହେଲେ ମୁଇଁ ପିରେ ପିରେ ସାଧା ବି ରାନ୍ଧସି। ତ ପକେଇକି ପିରେ ରାନ୍ଧବେ, ଦେଖବ କେନ୍ତା ଲାଗ୍ବା ଯେ ପୁରା ବଢ଼ିଆ ଲାଗ୍ସି। ତ ମୁଇଁ ଇଆଡ଼େ ଇଟା ରାନ୍ଧୁଥିବି କିନି, ମୋର୍ ପୁଅ ସାଡ଼େ ଯେ, ଟମାଟର୍ କାଲି ଯେନ୍ ବଜାର୍ ଯାଇଥିଲୁ, ଟମାଟର୍ ଯେନ୍ ଆନ୍ଲୁ ସେଟା ରଖ୍ଲି, ଆର୍ ଯେନ୍ ପୁର୍ନା ଟମାଟର୍ ଯାହା ଥିଲା, ଯେନ୍ ଗତ ଶନିବାରଟା ଯାହା ଥିଲା ସବୁ କାଢ଼ି ଦେଇକି ତଲେ ରଖିଦେଇଥିଲି ହେଲା। ବୋଇଲେ ଆଗ ଫ୍ରିଜ୍‌କେ ଅନ୍ କରବ ବୋଇଲେ ତ ଏଇ ଯେନ୍ ଯିବ, ଅନ୍ ବି କରବ ବୋଇଲେ ଆଗ ଯେନ୍ ଯିବ ବୋଇଲେ ଭଲ୍ ଜିନିଷକ ସବୁବେଲେ ହାତ ଯାଏସି କିନି। ମୁଇଁ କେନ୍ତା କରସି ନା, ନୂଆଟା ଯେନ୍ଟା ଆନ୍ସି ପୁରା ଫ୍ରିଜ୍‌ରେ ପୁରେଇ ଦେସି, ଆର୍ ଯେନ୍ଟା ଯାହା ବଲିଥିସି ପୁରା ବାହାର୍ କରେଇ ଦେଇଥିସି ଯେ କିନି, ସେଟା ଆଗ ରାନ୍ଧି ସାରଲେ ମୁଇଁ ସେଥିର୍‌କେ ଯାଏସି। ତ ମୁଇଁ ସେଟା ବାହାର୍ କରେଇକି ତଲେ ରଖିଦେଇଥିଲି ଯେ ମୋର୍ ପୁଅ ସେଥିରେ ମୂଷାମାନେ କେନ୍ତି କେତିରସନ୍ କି ଫାଲ୍ ଫାଲ୍ କିରି, ଫାଲ୍ ଫାଲ୍ କିରି ସବୁ ଟମାଟୋ ପୁରା ପାଞ୍ଚ ଛଅଟା ଟମାଟୋ ପୁରା କଣା କଣା କରିକି ସେ ରସ ଯାକ ପିଇ ଦେଇକି ନାଇଁ କାଁ ରଖିଦେଇଛେ। ବୋଇଲେ ହେଟା ନାଇଁ ତ ଫିକା ବୋଲିକିରି ହେଟା ଦେଖୁନ୍ ମୋର୍ ଶାଗ ହେଇଗଲାନ। ତ ହେଟା ଦେଖୁନ୍ କାଟି କୁଟା ଦେଲି ସେ ଟମାଟୋକେ, ଆଉ ଏଟା ବାଇଗଣଟେ ପୁଡ଼େଇ ଦଉଛେଁ, ବାଇଗଣ ଭର୍ତ୍ତା କରିଦେବି ଯେ ଟମାଟୋ ଲଗେଇକିରି। ଫାଇନାଲି ଦେଖୁନ୍ ମା ପୁଅ ଗାଧି ଗୁଧା କିରି ଆସିଲୁନ, ଏଟା ଖାଇବାର୍ ଲାଗି ମୁଇଁ ବାଢ଼ି ଦଉଛେଁ, ମା ପୁଅ ଏକା ସାରି ଖାଇମୁ। ଆଉ ଆଜି ନାଇଁ ଗାଧି ସକାଲୁ ବୋଇଲେ ହେତେବେଲୁ ରାନ୍ଧି ବାଢ଼ି ସାରଲି, ଏଟା ଗାଧି ଦଉଛେଁ। ଆଉ ଏଟା ଖାଇମୁ, ମା ପୁଅ ଶୋଇମୁ, ଆର୍ କାଁ କରବ। ତ ଆଜି ଭିଡ଼ିଓଟା ଯଦି ସମସ୍ତଙ୍କୁ ଭଲ୍ ଲାଗବା ତ please, please, please like, share and subscribe କରିଦେବେ। ଯଦି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବି କିନି ମୋର୍ ଚ୍ୟାନେଲ୍‌କୁ ସବସ୍କ୍ରାଇବ୍ କରିଦେବେ। ମୁଇଁ କାଲି ଭିଡ଼ିଓଟା ପୋଷ୍ଟ କରିଥିଲି ନାଇଁ କାଁ, ମୁଇଁ ଭାବିଥିଲି କାଲି 400 ସବସ୍କ୍ରାଇବ୍ ମୋର୍ ହେଇଯିବେ ବୋଲି, ତଥାପି 400 ସବସ୍କ୍ରାଇବ୍ ନୁହେଁ ହୁଅନ୍ତାଲି। ସବୁ ତ ରହିଲା ଆପଣମାନଙ୍କର ନେ, ତ ଏନ୍ତି ଯେନ୍ତି ସପୋର୍ଟ କରୁଛନ୍ତି, ଏନ୍ତି ସପୋର୍ଟ କରୁଥାନ୍ତୁ, ମୋର୍ ଭିଡ଼ିଓ ଦେଖୁଥାନ୍ତୁ, ଭଲ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥାନ୍ତୁ। Bye bye.